କୁମାର। ହେ ମାମୁଁ ଗୋ, କାଜି ଜାନତ ପିଲା, ଇନୁ ରସିଆ ଧରା ପିଲାମାନକୁ ଦେଖିଲେ ମତେ ଡର ଲାଗ୍ସି, ତ ହେଥିର୍ ଲାଗି ନି କହେ ବଲସି। କାହାକେ ପଚାରିଲେ ଡରବୁ ଏଇଟା? ସତେ କା, ହେ ମାମୁଁ ଗୋ, ଇ ମୋର ନାଗର ବର, ମୋର ଗଲା ଜବାର। ଇ ମୋର ନାଗର ବର, ମୋର ଗଲା ଜବାର, ବୟସ ମଧୁର ଯେ 17। ଇ ମୋର ମରି କହରା, ମୋର ବାତ ଅତର। ଇ ମୋର ମରି କହରା, ମୋର ବାତ ଅତର। ହେ ଗେଲେ ନା ଦେଲେ ଜିତୁ କୁମାର। ମୋର ନାଗର ବର, ମୋର ଗଲା ଡହାନ। ହେ ବୟସ ମୋର ଦୂରରେ 17। ଆରେ ମୁଇଁ ସେ ଲୋଭର ପତି ଗୋ, ମୋର ମିଶା ରାତି ଯିବ ପତି। ମୁଇଁ ସେ ଲୋଭର ପତି ମା, ମୋର ମିଶା ରାତି ଯିବ ପତି। ପିଲା ମୁଇଁ ସେ ମାଲିକ ଘର। ଇ ମୋର ନାଗର ବର, ମୋର ଗଲା ଡହାର। ଇ ମୋର ନାଗର ବର, ମୋର ଗଲା ଡହାର। ବୟସ ମୋର ଦୂରରେ 17। ଇ ମୋର ମରି କହରା, ମୋର ବାତ ଅତର। ଇ ମୋର ମରି କହରା, ମୋର ବାତ ଅତର। ହେ ଗେଲେ ନା ଦେଲେ ଜିତୁ କୁମାର। ଇ ମୋର ନାଗର ବର, ମୋର କହରା। ହେ ବୟସ ମୋର ଦୂରରେ 17। ଇ ମୋର ମରି କହରା, ମୋର ବାତ ଅତର। ଇ ମୋର ମରି କହରା, ମୋର ବାତ ଅତର। ହେ ଗେଲେ ନା ଦେଲେ ଜିତୁ କୁମାର। କାହା ଦେଖୁଛ ଏ? ମତେ ନା, ମତେ କେନ୍ତା କରିଦଉଛ ଯେ? ଖାଲି ହେନା ଥାଅ, ଧାନ ଦେଖୁଥ। ହେତା ନାଇଁ, କେନ୍ତା ହେତା। ହେତା ନାଇଁ, କେନ୍ତା ହେତା, ନା ଗୋ, ନା ଗୋ। ହଏ, ହଏ, ହଏ। ମା, କିଏ ଗା? ଆହା। ଚଷମା ବାଲା। ବୁଆ ଗୋ, ହେଟା ତୋର ସଢୁ ନୁହେଁ, ଓଇ ଖିଆ। ହଏ, ଗୁଡୁ ବୋଲଛେ। ହେ ମାମୁଁ ଗୋ, ଇନକେ ଆଲା ବେର୍ ଗୋ ମାମୁଁ, ଇନ ରସା ଧରା ପିଲାମାନେ ମତେ କେନ୍ତା କରୁଛନ୍ ଜାନଛ ଗୋ ପିଲା, ଖାସ୍ କରି ମୋର୍ ଇ ସୁନ୍ଦରୁ ଗୋ। ହସି ଦେଖୁଛ ମା ଗୋ, ଚିନି ଖାଲା ବାଗୁ ଲାଗ୍ସି ତମର ହସି ବୋଇଲେ। ହେ ମାମୁଁ ଗୋ, ଆର୍ କେନ୍ତା କରୁଛନ୍ ଜାନିଛ କେଁ? ହେ ପିଲା ଗୋ, ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶେ ତାରା କରେ ଝିଲମିଲ। ହେ ରାଜକୁରି ମୁଇଁ ଗୁଲାପ ରାନୀ, ହସୁଛି ଦେଖିଲେ ଖିଲ। ଆର୍ ମତେ ଦେଖି କରି କଲା ଭମର, ମୋର ହସି ଝିଲମିଲ। ଆର୍ ତୁମ ଯେତେ ପିଲା ଜାତି ଗୋ, ତମେ ତ ପରାଗପତି। ତୁମ ଯେତେ ପିଲା ଜାତି ମା, ବରାବର କଲା ଲୋ କାଲା। ଇ ମୋର ନାଗର ବରାବର କଲା ଲୋ ହାର, ବୟସ ମଧୁର ଯେ ସତ। ଇ ମୋର ମୁନି କହରା ବାପ ଅନ୍ତର। ଇ ମୋର ମୁନି କହରା ବାପ ଅନ୍ତର। ହେ ଗେହନା ଦେଲା ସିତୁ କୁମାର। ଇ ମୋର ନାଗର ବରାବର କଲା ଲୋ ହାର। ହେ ବୟସ ମଧୁର ଯେ ସତ। ହେ ମାମୁଁ ଗୋ, ମନା ହେଲା କିନି ଗୋ ପିଲା? ହେ! କେନ୍ତା? କାଁ କରବୁ, କାନ୍ଦବା ଯେ। ହେ ମାମୁଁ ଗୋ, ମୋର୍ ନାଁ ପ୍ରହ୍ଲାଦ ବୋଲି ବି ନି ବଏଲୁ। ହେରେ ପିଲା ଗୋ, ଆର୍ କାଁ ଜାନଛ କେଁ? ମୋର୍ ନାଁ ସୁକୁମାର ବୋଲି ବି ନି ବଏଲୁ। ହେରେ ପିଲା ଗୋ, ମତେ ବାରି ବୋଲି ବି ଡାକସନ୍, ମତେ ବାଡ଼ି ବୋଲି ବି ଡାକସନ୍, ମତେ କୁଟିଲା ବୋଲି ବି ଡାକସନ୍। ହଏ, ମତେ ତିଳତମା ବି ବୋଲସନ୍। ଏ ବା, ମୁଇଁ ଜାନିଥିଲି ଯେ ବାଣ୍ଡି, ବାଉରି, କୁଟିଲା ବୋଲି। ହଏ। ଆରେ ତିଳତମା ଯେନ୍ କହେଲ। ହଁ, ହଁ। ହେ ତିଳତମା ଟିକେ ବୁଝେଇ ଦେବ। ସତେ କାଁ? ହେ ମାମୁଁ ଗୋ। ଆର୍ ବି ଗଲା। ହଁ, ହଁ। ହେ ତି ଅକ୍ଷର କେନୁ ଆଇଛେ? ହଏ। ଲ କେନୁ ଆଇଛେ? ହଁ। ତ କେନୁ ଆଇଛେ? ହଏ। ଆର୍ ମା କେନୁ ଆଇଛେ? ହେ ତିଳତମା ସବୁ କିଛି ବିବରଣୀ ବୁଝାବ। ସତେ କାଁ? ମାମୁଁ ଗୋ, ତମେ ବଡ଼ା ଗୁନ୍ଦରା ଗୁନ୍ଦରଛ ଗୋ ଏବେ। ଯାତ୍ରା ପଲା ଦେଖୁଛ, ସମିଆ ଗଲାନ ଦେଖୁଛ, ଠିକ୍ ଠିକ୍ ମେରେ ଠିକ୍ ଠିକ୍ କଥା ମାନେ ପଚରଉଛ। ନା ଗୋ ସୁନ୍ଦରୁ। ଏ ମା, ଆଜି ହେଟା ନ ଗୁଟେ ପହାର ଯିବୁ। ହେ ମାମୁଁ ଗୋ, ସେଇ ମିର୍ଦ୍ଧାପାଲିରୁ ଆସି ସେଇ ଭାଇ ଆସି କିଛି ଟଙ୍କା ପୁରସ୍କାର କରିଛନ୍। ଆର୍ ବି ଦର୍ଶକ ବନ୍ଧୁ ମାନେ କିଏ 10 ଟଙ୍କା, କିଏ 20 ଟଙ୍କା, କିଏ 50 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ମା ମହାମାୟୀ ମାମୁଁ ଗୋ ତାଙ୍କର ମଙ୍ଗଳ କାମନା କରନ୍ତୁ ବଳନ୍ତ କେବା। ହଁ ମାମୁଁ ଗୋ, ସେଇ ସନାତନ ଦାଦା ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବଳନ୍ତ କେବା। ହେ ମାମୁଁ ଗୋ, ତାର ମନ ଦେଖି ଶୁଣୁଥ ଗୋ ପିଲା। ବାବୁ ଗୋ, ତୁମର ବଡ଼ଟାକେ ଥୁକିରି ହେ ସାନଟାକେ ଟିକେ ଧର ଗୋ। ବଡ଼ଟା ସାନଟା, ସାନଟା ବଡ଼ଟା ବୋଲି ବୋଲି ଯେ ମତେ ତ ମୋର୍ ଜୀବନ ଅଧା ଯେ କାଁ ହେଲା ଯେ ହେନ୍ତା ବୋଲସୁ? କାଁ ହେଲା ଯେ? ଓଏ। ଏଇଟା ଟିକେ ବଡ଼ଟା ବଡ଼ ହିସାବରେ ଯିମା। ତତେ ଲାଜ ନାଇଁ ରହି, ଖାଲି ବଡ଼। ସାନଟା ବୋଲଛେ। ହେ ମାମୁଁ ଗୋ, ତୋର ବଡ଼ଟାକେ ମତେ ଡର ଲାଗ୍ସି, ହେଥିଲାଗି ସାନଟା ବୋଲସି। ହେ ମାମୁଁ ଗୋ, ହେନ୍ତା ମନ ଦେଇକରି ଶୁନ ତ ପିଲା। ତମକୁ ଗୁଟା ଗୁଟା ଖୁଲି ଖୁଲି କହିଦେମି ମାମୁଁ। ସତେ କାଁ? ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ହେନା ଖୁଲି କରି କହେମି। ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ହେନା ଖୁଲି କରି କହେମି। ଆନା କଲି ଘର ନାଇଁ ମୋର ବଡ଼ ଗୋ। ଦମ୍ ଧରି ଯା ରେ ଜୀବନ, ଯା, ଯା। ତୋର୍ ଲାଗି ବୋଲି ମୋର୍ ଜୀବନ ଯିବା। ବୁଝଲୁ? ଦୁଇଟା ବୁଢ଼ୀ ରଖୁଛୁ ଆର୍ ସମ୍ଭଲେ ନାଇଁ ପାରବାର୍ କେ। ହେ ମାମୁଁ ଗୋ, ପିଲା ଗୋ, ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ଆର୍ ମନେ ରଖୁତା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ଆନା କଲି ଘର ନାଇଁ ମୋର ବଡ଼, ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବଡ଼ ଗୋ, ଦମ୍ ଧରି କେତେ ରହେମି। ଆର୍ ମନେ ରଖୁଥା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ଆର୍ ମନେ ରଖୁଥା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ଆନା କଲି ଘର ନାଇଁ ମୋର ବଡ଼ ଗୋ, ଦମ୍ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବଡ଼ ଗୋ, ଦମ୍ ଧରି କେତେ ରହେମି। ଆନା କଲି ଘର ମା, ଆନା କଲି ବଡ଼ ଗୋ, ଦମ୍ ଧରି କେତେ ରହେମି। ଅକ୍ଷର ଗୋ ପିଲା। କେନ୍ତା ଜାନଛ କେଁ? ସର୍ବପ୍ରଥମରେ କେନ୍ ଦୁଇଟା ଅକ୍ଷର ଆସବା ଗୋ ପିଲା? ସର୍ବପ୍ରଥମେ ତି ଆର୍ ଲ ଆସବା। ତି ଆର୍ ଲ ଆସବା ନାଇଁ କେଁ? ମାମୁଁ ଗୋ, ଆଗୋ ତିଳୋତ୍ତମା ନାମ ପରା ଗୋ, ତିକ୍ଷରେ ସେ ବା ତ୍ରିପୁରା ମା, ତିକ୍ଷରେ ସେ ବା ତ୍ରିପୁରା। ହେ ତିଳୋତ୍ତମା ନାମ ପରା ଗୋ, ତିକ୍ଷରେ ସେ ବା ତ୍ରିପୁରା ମା, ତିକ୍ଷରେ ସେ ବା ତ୍ରିପୁରା। ହେ ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆନା କଲି ଘର ନାଇଁ ମୋର, ମୋର ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ଆନା କଲି ଘର ମା, ଆନା କଲି ବର ଗୋ, ଦମ ଧରି କେତେ ରହେମି। ହେ ମାମୁଁ ଗୋ, ତି ଏବଂ ଲ ଗଲା, ତାପରେ କେନ୍ ଅକ୍ଷର ଆସବା ଗୋ ପିଲା? ତି ଆର୍ ଲ ଗଲା। ହଏ, ହଏ। ତାପରେ ହେବା ତ। ତ ଆସବା ନାଇଁ କେଁ? ଆଗୋ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ତ ଅକ୍ଷରେ ତମସିତା ବୋଲେ ମୁଇଁ କେତେବେଲେ ରାମ ହେଇଥିନି ହୋ? ହେ? ଆଗୋ ତମ ସୀତା ବୋଲି ଆଇଛେ। ତମର ସୀତା ନି ବୋଲି। ହଁ। ସେଇ ତମ ଗୁଣୀ ସୀତା, ସେଇ ତମ ରୂପୀ ସୀତା, ସେଇ ଅଶୋକ ବନରେ ଥିଲେ ବୋଲି, ତାଙ୍କର ସେବା କରିଥିଲେ ବୋଲି ମାମୁଁ ଗୋ, ତାଙ୍କର ପ୍ରଥମ ଅକ୍ଷର ଆସଲା ତ ଗୋ ପିଲା। ଏ ହେ ଯେ ମୋର୍ ସୀତା ବୋଲଥିଲି। ହେ, ତତେ ଲାଜ ନାଇଁ ମାମୁଁ ଗୋ? ଆଗୋ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ସେବା କରେ ସୀତା ପାଦେ ନମି, ହେ ସେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ଘର ନାଇଁ ମୋର ବର ଗୋ, ଧରି କେତେ ରହେ। ଆନା କଲି ଘର ନାଇଁ ମୋର ବର ଗୋ, ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବର ଗୋ, ଧରି କେତେ ରହେମି। ହେ ମାମୁଁ ଗୋ, ତି ଲ ତ ଗଲା, ତାପରେ କେନ୍ ଅକ୍ଷର ଆସବା ପିଲା? ହଏ, ହଏ। ଓ, ମତେ ମା ବୋଲଛେ ରଇଖିଆ। ହଏ, ତୋର ଦାଦାର ସାଙ୍ଗେ ଆସିଛୁ ଇଟା। ତମର ଦାଦାର ସାଙ୍ଗେ? ନାଇଁ ଗୋ, ତୋର ଦାଦାର ସାଙ୍ଗେ। ଆମେ ଦୁହି ଲୁକ ଯେ। ମୋହରା ପଛେ ଖାମାର, ଚିନ୍ତା ନାଇଁ। ହଏ। ବୟସକେ ଦେଖ, ମୋହରାକେ ଦେଖ। ହେ ମାମୁଁ ଗୋ, ହେ ପିଲା ଗୋ, ତି ଲ ତ ଗଲା, ତାପରେ କେନ୍ ଅକ୍ଷର ଆସବା ଗୋ ପିଲା? ମା ଆସବା ନାଇଁ କାଏଁ? ଆଗୋ ମା ଅକ୍ଷରେ ମାନିନୀ ରାଧା ମା, ପାଉଜରେ ହେଲେ ଲେଖା ଗୋ, ପାଉଜରେ ହେଲେ ଲେଖା। ମାନିନୀ ରାଧା ମାନେ ଭାଉଜରେ ଲେଖା। ହେ ମାମୁଁ ଗୋ, ସେଇ ଦ୍ୱାପର ଯୁଗରେ ସେଇ ମାନିନୀ ରାଧା, ମାମୁଁ ଗୋ, ସେମାନଙ୍କର ମାନିନୀ ରାଧା ହେଇଥିଲା, ଯେନ୍ଟା କି ମୋର ଭାଉଜ ଗୋ ପିଲା। ବର୍ତ୍ତମାନ ଯେନ୍ଟା କି ମୁଇଁ ମୋର ଭୋଗେ ଯୁଗିକି ଅଛେ ଗୋ ପିଲା। ସତେ କେ? ମାନିନୀ ହେଇଯାଏସ। ହଏ, ମାନିନୀ ରାଧା ତାଙ୍କର ନାଁ ଥିଲା। ମାନିନୀ ରାଧା ବହୁ। ହଏ, ହଏ, ମାମୁଁ ଗୋ, ଆଗୋ ମା ଅକ୍ଷରେ ମାନିନୀ ରାଧା ମା, ପାଉଜରେ ହେଲେ ଲେଖା ଗୋ, ପାଉଜରେ ହେଲେ ଲେଖା। ଏ ତିଳୋତ୍ତମା ଚାରି ଅକ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ଏ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ଏ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ଆନା କଲି ଘର ନାଇଁ ମୋର, କେତେ ରହେମି। ଆନା କଲି ଗଲ ନାଇଁ ମୋର ବର ଗୋ ଦମ ଧରି କେତେ ରେ। ଆନା କଲି ଗଲ ନାଇଁ ମୋର ବର ଗୋ ଦମ ଧରି କେତେ ରହେମି। ହେ ମାମୁଁ ଗୋ, ତମେ ମତେ କେନ୍ତା ନା ପଚରା ଯେ, ମାମୁଁ ଗୋ, ମୋର ତିଲୋତ୍ତମା ଚାରି ଅକ୍ଷର ବୁଝେଇକିରି କହିଦେଲି, ହେଲେ ମୁଇଁ ବି ଗୁଟେ କଥାରେ ପଚରାଏ ବୋଲୁଛେ। ମତେ? ହଏ। ବାପରେ, ମତେ କାଣା ପଚରାବ ଗୋ? ମାମୁଁ ଯା ପଚରା। ଚିନା ଗୋ, ତୁମେ ମୋର ବହୁକେ ଦେଖିଛ କାଁ ବୋଲୁଛେ? ତମର ବହୁ? ହଏ। ତମର ବହୁ ତ, ତମର ବହୁ, ତାର ନା ଛା ବି ନାଇଁ ଦେଖବାର ତାର। ହଁ, ତୁମେ ଦେଖିଛ, ଠକୁଥିଛ, ଦେଖିଛ ବେଲେ କହିଦିଅ ନା ଯେ ତମକୁ ମାମୁଁ ଗୋ ବ୍ରେଡ ଚପ୍ ଦେମି ଯେ ଖାଇବ। ଖାଇବ ଗୋ? ତମର ମୁଡ୍ ଖାଇମି? ଏ ମାମୁଁ, ସତେ କା? ତମେ ନି ଦେଖି?